କେନ୍ତା ହେଲେ ହିଆଡୁ ଆସି ଟିକେ ପାଏନ୍ ପୁନା ପିଇ କରି ତମେ ଇନ ଏନ୍ତା ରାନ୍ଧିଥ। No, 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 no. ଛତା ଦିଅ, ଆସିବ। ଆଉ ପାଏନ୍। ଚଲବା, ଚଲବା। ବସୁ। କାଁ ଖାଉମା ଆରୁ କହ? ବର୍ଷା ଦିନେ ମାଲ୍ ମୁଢ଼ି ବି ଭେଟି ଯାଇ ପାରବା, କିଛି ନାଇଁ। ମାଲ୍ ମୁଢ଼ି ଆନତା ମୁଇଁ ଟିକେ। ମା, ଉଆ ଆବ। ମାଲ୍ ମୁଢ଼ି ଲଗାତା। କାଁ କରୁଛ? ଡାକମା ଆରୁ ଟିକେ। କୁନାଟା, କୁନାଟା କେତେ? କିଛି ଶୁନା ଶୁନି ନାଇଁ ପୋ କେଁ? ଚାଲ୍, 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 ଡାକମା ଚାଲ୍, ସେଟାକେ ପାଏନ୍ ପିଉଟେ। ପାଏନ୍ ପିଇବୁ ତ? ପାଏନ୍ ପିଇ, ସେ ବୁଢ଼ାକେ ଡାକମା ଚାଲ୍, ପାଏନ୍ ପିଇ ଯେ। ମାରମା। ପାଏନ୍ ପିଇବୁ, କଲା ରହିଯାଇଥିଲୁ। କଲା ରହିଯାଇଥିଲେ ବେଟା। ମାର୍, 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 ମାର୍। ଖାଏମା। ତତେ କେନ୍ତା କହିବି ରେ, ମା ବୁଝି ନାଇଁ ପାରବା ଯେ। ଏ ଆସଲା ତତେ ବୁଝାବା। ନାଇଁ ହୋ, ମିଲେ ଯାଏ। No, no. ମଶା ବୁଡ଼ି ବୁଡ଼ି କରୁଛେ, ପାଏନ୍ ପିଇକି ଭଲ୍ ଲାଗଲା ହୋ। ଗରମ ଗରମ ଭଲ୍ ଭଲ୍ ହେଇଛେ ଯେ, ସିନୁ ପୁରା ଭଲ୍ ଲାଗୁଛେ। କାଣା ହେଇଗଲେ? No, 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 no. କାଣା ଚାଲିଛେ? ଟିକେ ପାଏନ୍ ଟିକେ ହେଇଛେ, ପାଏନ୍ ମଶା ହଉଛେ, ପିଇବା ଟିକେ ମାନ୍ତୁ ହଉଛେ ନି। ମାରମା କେ? ମାର୍, ମାର୍, ମାର୍। ମାରମା, ମାରମା ଏନ୍ତା ବୋଲେ। ଯେ କଲା ମୁନା କେ ଆନି ଯିମା ହଉଛେ। କଲା ମୁନା ଛତି? କଲା ମୁନା କେ ଆନି ଯିମା ପିଇବାଟା। ନାଇଁ, ନାଇଁ, ମୁଇଁ ନାଇଁ ଚଲେ, ନାଇଁ ଖାଏ। ଆବୋ କେନ୍ତା କରି ତାଇ ପୂଜା ହେଇଛି, କାଁ କାଁଟା କହିଲେ କାଁ କହୁଛେ। ପିଇ ଯିମା ବୋ, ପିଇ ଯିମା, ପାଏନ୍ ପିଇ ଯିମା, ପାଏନ୍। କାଣା ଖାଏମା? ଖାଇବାଟା କହୁଛୁ। ଆଉ ନା କହୁଛେ ଇଆଡ଼ା। ଏ, ଇ ଚାଲେ ଯିମା। ଇ ସାଇକେଲର କଥା କହୁଛୁ? ହଏ, ହଏ। ନାଇଁ, ନାଇଁ, ନାଇଁ ଯା। ଏ, ବୋ କାଁ କହୁଛେ? ଇ ସାଇକେଲ ବୁଇ କରି ଯିମା କଲା ମୁନା କେ। ନାଇଁ, ନାଇଁ, ନାଇଁ ଯା। ଆଏ ବୋ, କାଁ କାଁ କହୁଛେ? ଛୋଟ ମୁଟା ଧୀରେ ଚୋ ଲାଗେ। ଇଆଡ଼େ ଦେ ବୋ, ଯିମା। କଲା ମୁନା ଯିମା, କଲା ମୁନା ଯିମା। ବିକି ଦେମା। ବିକି ଦେବା କଥା ନାଇଁ କହବାରେ ବୁଆ। କଲା ମୁନା ଯିମା ବୋ, ରୋହିତର ସାଙ୍ଗେ ଯିମା, ରୋହିତ ଆନୁଛେ ବାଇକ୍ ପରିଟା, ହେ ତ ଯୋଉ। ଆଗୁଆ ସାଇକେଲ ଆନି ବସ, ନାଇଁ, ନାଇଁ, ଆଗୁଆ ମତେ ମାରି ଦେବା। ଜୁହାର ବୋ, ଜୁହାର, ଜୁହାର, ତୋକେ ତୋର ସାଙ୍ଗେ ମୁଇଁ କହି ନି ପାରେ କି ଶୁନି ନି ପାରେ। ଯା, ଭାଗ, ମୁଇଁ ଯା। ବୁଆ, ଯତ୍ନେ ବୁଆ, ସାଇକେଲ ଟେ ବିକି ଦେଇଛେ।